Friends, welcome back to my YouTube channel. ମୋର୍ ଆଶା ଆପଣମାନେ ସମସ୍ତେ ଭଲ୍ ଥିବେ, ମୋର୍ ଭିଡିଓ ଦେଖୁଥିବେ। ଆଉ ଏଇଟା ନା ସକାଲ ଟିଫିନ୍ ଲାଗି ରାତିରେ ରେଡି କରିକିନା ରଖି ଦଉଛେଁ ଆଗରୁ। ଏଟା ଅରୁଆ ଚାଉଲ 1 କପ୍ ଆଉ ମୁଗ୍ 1 କପ୍ ବତୁରେଇ ଦେଇକିନା ରଖିଦେଇଥିଲି, ତ ଏଟାକେ ଏବେ ଗ୍ରାଇଣ୍ଡର କରିକିନା। ଆଜି ନା ଆପଣମାନଙ୍କର ସାଙ୍ଗେ ଗୋଟେ କଥା ସେୟାର କରମି ବୋଲି ଭାବଲି। ଯଦି ଆପଣମାନେ ନୂଆ କି ଯଦି ୟୁଟ୍ୟୁବ୍ ଚ୍ୟାନେଲ୍ ଖୋଲୁଛନ୍ ନା, ତ ମୁଇଁ ଯେନ୍ତା ଭୁଲ କରିଛେଁ, ଆପଣମାନେ ହେନ୍ତା କିଛି ଭୁଲ ନାଇଁ କରବେ। ତ ମୁଇଁ କାଣା ଭୁଲ କରିଛେଁ, ଆପଣମାନଙ୍କୁ ଆଗକେ ମୁଇଁ ବତାମି। ଯଦି ଖୋଲୁଛନ୍, ଭଲ୍ କଥା, ଖୋଲୁନ୍। ଆଉ ନିଜେ ଯେତ୍କି ନିଜର୍ ପାଖେ ଯେନ୍ତା ବି କିଛି ଟ୍ୟାଲେଣ୍ଟ ଅଛେ, ସେଥିରେ ଦେଖଉନ୍, କରୁନ୍, ଆଉ ଆପଣମାନେ ବି ସମସ୍ତେ ଗ୍ରୋ କରୁନ୍। ବାକି ମୁଇଁ ଯେନ୍ ଭୁଲ ମାନେ କରିଛେଁ ନା, ମତେ ଗ୍ରୋ କରବାର୍ ଲାଗି ଟିକେ ବହୁତ ଟାଇମ୍ ଲାଗଲା। ଗ୍ରୋ ହେଲା, ବାକି ନା ଟିକେ ଟାଇମ୍ ଲାଗଲା। ତ ସେଇ ଟାଇମ୍ଟା ନାଇଁ ଲାଗବା ବୋଲି ଆପଣମାନଙ୍କର ସାଙ୍ଗେ ସେ କଥାଟା ସେୟାର କରମି ବୋଲି ଭାବୁଛେଁ। ତ ଏଇଟା ରାତିରେ ଦେଖିପାରୁଥିବେ, ଗୁଡ଼ ଦେଇଦେଲି ଆଉ ତାକେ ଏଇଟା ରଖିଦେଇଥିଲି। ତ କେତେ ବଢ଼ିଆ ଫୁଲିଛେ ଦେଖିପାରୁଥିବେ। ଏଥିରେ ନୁନ୍ ଟିକେ, ସୁଢ଼ା ନାଇଁ ପକେଇଥିଲେ ବି ହେଇଥାନ୍ତା, ବାକି ସୁଢ଼ା ଟିକେ ମୁଇଁ ଇନୁ ପକେଇଦେଲି। ଆଉ ଏଟାକେ ଏବେ ମିକ୍ସ କରିଦେମି। ଆଉ ଗୁଡ଼ଟା ନା ପୁରା ରାତିରେ କାଏଁ ହେଲା ଯେ ଦେଇଥିଲି କି ପୁରା ମାନେ ଟିକେ ଥିଲା ନା, ମାନେ ଢେନା ଢେନା ମୁଡ଼ା ମୁଡ଼ା ହେଇଯାଇଥିଲା। ତ ସେଟା ମେଲ୍ଟ ହେବା ବୋଲିକିନା ମୁଇଁ ଏଥିରେ ପକେଇ ଦେଇଥିଲି। ତ ହେଟା ମେଲ୍ଟ ହେଇଯାଇଛେ ଦେଖିପାରୁଥିବେ। ଆଉ ଟିକେ ନା ପାନିଆ ଭଲିଆ ହେଇଗଲା ଯେ, କିଛି ନାଇଁ, ଚଲବା, ଏତ୍କି ପାନିଆ ହେଲେ ବି ଚଲବା। ତ ଇନୁ ଇଆଡ଼େ ମୁଇଁ ବସେଇ ଦେଇଥିଲି କଢ଼େଇ, ଆଉ କଢ଼େଇରେ ବେଶୀ ନାଇଁ, ଟିକେ ତେଲ୍ ଦେଇଥିଲି। ଆଉ ଏଟା ମାନେ ଚାମଚି ଦେଲେ ବି ଚଲବା, 2 ଚାମଚ ଦେଲେ ବି ଚଲବା। ତ ମୁଇଁ ବାବୁ ସ୍କୁଲ ଯିବାର ଥିଲା, ତ ଜଲ୍ଦି ଜଲ୍ଦି ହେବା ବୋଲିକିନା ନା କମ୍ ଦେଲି, ଗୁଟେ ଗୁଟେ ଚାମଚ ଦେଇକିନା କରୁଥିଲି। ଆଉ ଏଟା ନା ଥରେରେ ଗୁଟେ ହେବା। ଆପଣମାନେ ଯଦି ଏନ୍ତା କରି ବନେଇକିନା ଖାଉଥିବେ, ଜାଣିଥିବେ କେନ୍ତା ଟେଷ୍ଟ ଲାଗ୍ସି ଯେ ମୁଗ୍, ଇଆଡ଼େ ଅରୁଆ ଚାଉଲ୍, ଇଆଡ଼େ ଗୁଡ଼୍ ପଡ଼ିଛେ, ନୁନ୍ ଟିକେ ପଡ଼ିଛେ, ତ ବହୁତ ବଢ଼ିଆ ଟେଷ୍ଟ ଲାଗ୍ସି। ୱାନ୍ ଟାଇପ୍ ଅଫ୍ ଯେନ୍ତା କହିବେ କି ଦୁଧ୍ରା ପିଠା ଆମର ଯେନ୍ତା ବନା ହେସି, ହେନ୍ତା ଟାଇପ୍ର କହିବେ। ଦୁଧ୍ରା ପିଠା ଟିକେ ତେଲ୍ ବେଶୀ ଲାଗ୍ସି, ଏଟା ଆମେ କମ୍ ତେଲ୍ରେ ହିଁ ବନଉଛେଁ। ସେତ୍କି ଭିତରେ ଏଇଟା ମାଉସୀ ପଲେଇ ଆସିଥିଲେ ପନିପରିବା ନେଇକିନା, ତ ଆସ୍ଲି ଇନୁ ପନିପରିବା ଟିକେ ନେବାର୍ ଲାଗି। ପୁରା ଫ୍ରେଶ୍ ପନିପରିବା ସେ ନେଇକିନା ଆଏସନ୍, ତ ଭଲ୍ ଲାଗ୍ସି ତାଙ୍କନୁ ରଖବାର୍ ଲାଗି। ବହୁତ ଭଲ୍ଟେ ବି ସେ। ଯଦି ଯେନ୍ ଦିନ ନେଇ ନାଇଁ ଯିମି, ଘରକେ ଆସ୍ବେ, ଡାକ୍ବେ, "ନେଇ ଆସ ଗୋ, ପନିପରିବା ଆନିଛ" ବୋଲିକିନା। ତ ଇନୁ ସୁନସୁନିଆ ଶାଗ୍ ଦେଖି ପାରୁଥିବେ ଥିଲା, ତ ମତେ ଆନବାର୍ ଲାଗି ଇଚ୍ଛା ଥିଲା, ବାକି ନା ଟାଇମ୍ ଲାଗ୍ସି ବହୁତ, ମାନେ ତାକେ ବାଛବାର୍ ଲାଗି, ସଫା କରବାର୍ ଲାଗି। ତ ମୋର୍ ଗଧା ପଧା ସରଲା ଭିତରେ ନା, ମୋର୍ ପୂଜା ଉଜା ସବୁ ସାରିକିନା ମୁଇଁ ଫେର୍ ଇଟା ମୋର୍ ଲାଗି ବନାଲି ପିଠା। ତ ଗରମ ଗରମ ଖାଇଲେ ଟିକେ ବେଶୀ ଭଲ୍ ଲାଗ୍ସି। ତ ଥଣ୍ଡାଟା ବି ଭଲ୍ ଲାଗ୍ସି, ବାକି ଟିକେ ଗରମଟା ମତେ ବେଶୀ ଭଲ୍ ଲାଗ୍ସି, ବେଶୀ ଟିକେ ସଫ୍ଟ ଲାଗ୍ସି। ତ ମୁଇଁ ଏଇଟା ମୋର୍ ଲାଗି ବନଉଥିଲି। ଦେଖିପାରୁଥିବେ କେନ୍ତା ପୁରା ଜାଲିଦାର ହେଇଯାଇଛି ଯେ ମସ୍ତ। ଏନ୍ତା ଯଦି ବନେଇକରି ଖାଏସନ୍ ବେଲେ ଜାନିଥିବେ, ଆଉ ଯଦି ନାଇଁ ବନାନ୍ ବେଲେ ଥରେ ଟ୍ରାଏ କରି ଦେଖିବେ। ତ ସେତ୍କି ଭିତରେ ମୋର୍ ଖାନା ପିନା ସରଲା। ତାର୍ ପରେ ନା ମୁଇଁ ଫେର୍ ଲାଗିଗଲି ମୋର୍ କାମରେ। ଇଆଡ଼େ ମୁଇଁ ଏଇଟା କପଡ଼ା ସବୁ କାଲିରଟା ଥିଲା, ଫୋଲ୍ଡ କରୁଥିଲି, ଆଉ ସିଆଡ଼େ ବସେଇ ଦେଇଥିଲି ଗ୍ୟାସ୍ରେ ଭାତ, ଡାଲି, ଆଉ ଫେର୍ ଦେଇ ଦେଇଥିଲି ଆଜିର କପଡ଼ା ମେସିନ୍ରେ। ତ ଗାଁକେ ଯଦି ଯିବେ ନା, ବୁଢ଼ା ବୁଢ଼ୀ ମାନେ କାଣା କହେସନ୍ କି "ହଁ, ଦୁଇ ଜଣ ଅଛ, ଆଉ କାଣା କାମ୍ ଅଛି? କିଛି କାମ୍ ନାଇଁନ, ସେନ ପାନି ସେନ ସବୁ, ଘରେ ବସିକିନା ଖାଲି ଭାତ୍ ଯୁଡ଼େ ରାନ୍ଧୁଛୁ" କହେବେ। ହେଲେ ଯାର୍ ଘରର୍ କାମ୍ ନା ସେ ହିଁ ଜାନ୍ସି କେତେ କାମ୍ ଆଏସି ଯେ। ଇ ଦୁଇ ଜଣ ଥିଲେ ବି ସେଇ ରନ୍ଧା ବଢ଼ା, ଆଉ 10 ଜଣ ଥିଲେ ବି ସେଇ ରନ୍ଧା ବଢ଼ା, ବାକି ନା କ୍ୱାଣ୍ଟିଟି ଟିକେ ଅଧିକା ରହେସି। ତ ହେଇ କାମ୍, ତ ଇଆଡ଼େ ମୁଇଁ ଏଇଟା ସବୁଆଡ଼କେ ଟିକେ ଟିକେ ଦେଖୁଥିଲି। ଇଆଡ଼େ କପଡ଼ା ବି ଏଇଟା ଫୋଲ୍ଡ କରୁଥିଲି। ଫୋଲ୍ଡ କରି ସାରିଲା ପରେ ମୁଇଁ ଫିର୍ ପଲେଇ ଆସିଲି ଛତ୍ ଉପରକେ। ଆର୍ ଆମର୍ ଛତ୍ର ଭିଉ ଦେଖୁଥିବେ, ବହୁତ ବଢ଼ିଆ ଲାଗ୍ସି। ଇ ଭିଉ ମାନେ ଏନ୍ତା ଦେଖିବେ ନା, ପୁରା ଗ୍ରୀନ୍ ଗ୍ରୀନ୍ ହେଇକିନା ମସ୍ତ ଲାଗ୍ସି। ମତେ ନା ନେଚର ଟିକେ ବହୁତ ଭଲ୍ ଲାଗ୍ସି। ତ ମୁଇଁ ଏଇଟା ଆସିକିନା ଟିକେ ଫାଷ୍ଟ ନେଚର ଏନ୍ଜୟ କଲି। ତାର୍ ପରେ ନା ଫିର୍ ଇଆଡ଼େ ମୋର୍ କପଡ଼ା ଆନିଥିଲି ଶୁଖାବାର୍ ଲାଗି ଉପରକେ, ଯେନ୍ଟା କି କହୁଥିଲି ମେସିନ୍ରେ ପକେଇଛେଁ ବୋଲିକିନା, ତ ସେ କପଡ଼ା ଫିର୍ ଶୁଖାମି ଆଉ ଫିର୍ ଘରକେ ଯିମି। ଦେଖିପାରୁଥିବେ ସବୁଆଡ଼େ ପୁରା ମସ୍ତ ଲାଗ୍ସି, ମାନେ ଟାଉନରେ ରହୁଛେଁ ବୋଲି ବି ଭାବି ନାଇଁ ପାରନ୍ ଯଦି ଛତ୍ ଉପରକେ ଆସ୍ଲେ ବେଲେ। ତ ହେନୁ ଏଇଟା ମୋର୍ କପଡ଼ା ମାନେ ସବୁ, ମାନେ ଗାଁକେ ଯେନ୍ ଯାଇଥିଲି ନା, କପଡ଼ା ମାନେ ନେଇକିନା ସବୁ ଫିର୍ ଧୁଇବା ନା। ଗାଁକେ ଯିବେ ବେଲେ ଯିବେ ଯେତ୍କି ଆଗରୁ କାମ୍ କରବେ, ଆସ୍ଲା ପରେ ବି ହେଇ ସବୁ କାମ୍ ହିଁ କରବାର୍କେ ପଡ଼୍ସି। ଆଉ ଇ ଶାଢ଼ୀ ମାନେ ନା ମେସିନ୍ରେ ତ ନାଇଁ ଧୁଏଁ, ହାତେ ଧୁଇଲି ବେଲେ ଫିର୍ ମତେ ଟିକେ ଅଧିକା କାମ୍ ପଡ଼ିଗଲା। ସବୁ କପଡ଼ା ମୁଇଁ ମେସିନ୍ରେ ନାଇଁ ଦିଏଁ, ଯେନ୍ଟା ମେସିନ୍ରେ ଦେବାର୍ କଥା ଦେସି, ଆଉ ଯେନ୍ଟା ନାଇଁ ଦେବାର୍ କଥା ନାଇଁ ଦିଏଁ। ତ ଇଆଡ଼େ ଇଟା ଦେଖିପାରୁଥିବେ ଭାତ୍ ଲାଗି ନା ମୋର୍ ଲାଗି କଡି ଟିକେ ଭାଜିଛେଁ, ଆଉ ବହୁତ ବଢ଼ିଆ କଡି ଟିକେ ମାନେ ମୋର୍ ଦେରାନୀ ଦେଇଥିଲା, ତ ସେଟା ଏଇଟା ଭାଜିଲି ମୁଇଁ ଖାଇମି ବୋଲିକିନା। ଆଉ ଏଇଟା ସନ୍ଧ୍ୟା ଟାଇମ୍ରେ ନା ଫିର୍ ବାହାରି ଯାଇଥିଲୁ ଆମେ। ତ ମୁଇଁ ନ ରେଡି ହଉଥିଲି, ମୁଇଁ ରେଡି ହେଲେ କି ନା ବାବୁ ମୋବାଇଲଟା ଧରିକିନା ତାର୍ ଭିଡିଓ ଷ୍ଟାର୍ଟ କରିଦେସି। ତ ମୁଇଁ ଭାବସି ଯଦି ସେ ଭିଡିଓ ଷ୍ଟାର୍ଟ କରିଛି, ମୁଇଁ ସେ ଭିଡିଓଟା ହିଁ ଦେମି ବୋଲିକିନା ଭାବସି। ତ ଏଇଟା ଆଜ୍ଞା ଆଉ ମୁଇଁ ପଲେଇ ଆସିଥିଲୁ ବାବୁକେ ଟିଉସନରେ ଛାଡ଼ିକିନା ମାର୍କେଟ ଆଡ଼େ। ଆପଣଙ୍କୁ ଯେନ୍ ଆଗରୁ କହୁଥିଲି ମୁଇଁ କାଣା ୟୁଟ୍ୟୁବରେ ଭୁଲ କରୁଛେଁ ବୋଲିକିନା, ଦେଖୁନ୍, ଯଦି ଆପଣମାନେ ଭିଡିଓ ଦଉଛନ୍ ନା, ଡେଲି ଡେଲି ଭିଡିଓ ଦେବେ। କି ଆଜି ଗୁଟେ ଭିଡିଓ ଦେଇଦେବେ, ହଁ, 4 ଦିନ୍ ଛାଡ଼ିକିନା ଫିର୍ ଗୁଟେ ଭିଡିଓ ଦେବେ, ହେନ୍ତା କଲେ ନା ଭ୍ୟୁଟା ମାନେ ଡାଉନ୍ ହେତିଲ୍ ଯାଏସି। ଆଉ ମୋରଟା ହେନ୍ତା ହିଁ ହେସି। ମୁଇଁ ଇହାଦେ ଦେମି ବୋଲି ଭାବିଥିମି, ଆଉ ଥରେକେ ନାଇଁ ଦେଇପାରେ, ଯେନ୍ ଫିର୍ କିଛି ନା କିଛି ଗୁଟେ ମୋର୍ ପ୍ରୋବ୍ଲେମ୍ ଆସିଯାଏସି, ତ ଦେଇ ହିଁ ନାଇଁ ପାରେ। ତ ହେନ୍ତା ନାଇଁ କରବେ। ଯଦି ଭିଡିଓ ଷ୍ଟାର୍ଟ କରୁଛନ୍ ନା, ରେଗୁଲାର ଗୁଟେ ଗୁଟେ ଭିଡିଓ, ବେଶୀ ନାଇଁ ହଉ, ଗୁଟେ ଗୁଟେ ଭିଡିଓ, ସର୍ଟ ୟା ଲଙ୍ଗ ଯେନ୍ଟା ବି ହଉ ନା, ଗୁଟେ ଗୁଟେ ଦେବାର୍ ଲାଗି ଚେଷ୍ଟା କରବେ। ଆଉ ସେହି ଟାଇମ୍ରେ ଦେବାର୍ ଲାଗି ଚେଷ୍ଟା କରବେ, ତ ଭିଡିଓଟା ବେଶୀ ଭାଇରାଲ୍ ହେବା ଆଉ ଭ୍ୟୁ ବି ଆସ୍ବା। ଜଣେ ଯଦି ଆମର୍ ଲାଇଫ୍ ମାନେ ଦେଖୁଛେ, ଲାଇଫ୍ ଷ୍ଟାଇଲ୍ କେନ୍ତା କାଣା ବେଲେ, ତ ଆଜି ଗୁଟେ ଦିନ୍ ଦେମା, ତାର୍ ପରେ 8 ଦିନ୍ ପରେ ଦେମା ବେଲେ ସେ ତାର୍ ଇଣ୍ଟରେଷ୍ଟ କମି ଯାଇଥିବା। ଯଦି ଡେଲି ଡେଲି ଦେମା ବେଲେ ତ ବାଧ୍ୟ ଦେଖବା ନା, ତ ହେନ୍ତା ହେଇଯାସି। ତ ମୁଇଁ ଫିର୍ ବି ଇହାଦେ ଆପଣମାନଙ୍କୁ କହୁଛେଁ, ବାକି ଫିର୍ ବି ଦେଇ ନାଇଁ ପାରବାର୍, କଣ୍ଟିନ୍ୟୁ କରି ନାଇଁ ପାରବାର୍, ବହୁତ କାମ୍ ପଲେଇ ଆଏସି, ତ ହେନ୍ତା ହେସି। କାଣା କର୍ମା, ଛାଡ଼। ଇନୁ ଇଟା ମୁଇଁ ମୁଢ଼ି ମିକ୍ସଚର୍ ସବୁ ନେଇକିନା ଆସିଥିଲି, ମାର୍କେଟ ଯେନ୍ ଯାଇଥିଲି, ତ ଇନୁ ଇଟା ରଖୁଛେଁ। ତ ଆପଣମାନଙ୍କୁ ମୁଇଁ କହୁଛେଁ କି ହେଇ ଭୁଲ୍ ନାଇଁ କରୁନ୍। ଯଦି ଭିଡିଓ ୟୁଟ୍ୟୁବ୍ ଯଦି ଷ୍ଟାର୍ଟ କରୁଛନ୍ ନା, ଭାବୁନ୍ ଯେ ମୁଇଁ ଡେଲି ଗୁଟେ ଗୁଟେ ଭିଡିଓ ପୋଷ୍ଟ କରମି ବୋଲିକିନା। ତ ମୁଇଁ ଯେନ୍ ଭୁଲ୍ ମାନେ କରୁଛେଁ, ଆପଣମାନେ ନାଇଁ କରୁନ୍। ଇନୁ ଇଟା ଦେଖିପାରୁଥିବେ, ମକା ପୁରା ସିଝେଇକିନା ରଖିଦେଲି। ତାର୍ ପରେ ଆସିଗଲି ବାବୁକେ ଟିକେ ସାଙ୍ଗେ ପଢ଼ାପଢ଼ି କରବାର୍ ଲାଗି। ସେ ଇନୁ ପଢ଼ବା ବେଲେ ନା ସାମ୍ନାନୁ ବସିଥିମି, ତ ସେ କିଛି ଲେଖୁଥିବା ୟା ତ ପଢ଼ୁଥିବା, ଟିକେ ଅଲଗା ମାନେ ତାର୍ ମନ୍ ଦିସି। ଆର୍ ଯଦି ମୁଇଁ ଛାଡ଼ିକିନା ପଲାମି ନା, ତାର୍ ମାଇଣ୍ଡ ଟିକେ ଅଲଗା ରହେସି, ତ ମୁଇଁ ଇନୁ ବସିଥିସି। ତ ଇଟା ଆଜ୍ଞା ଆଜି ଆଉ ରୁଟି ରୁଟା ନାଇଁ ବନାନ କହେଲେ, ଆଉ ମତେ ବି ହତରା ଲାଗୁଥିଲା। ମୋର୍ ମନର୍ କଥା ଜାନଲା ବାଗିର୍ ନା, 3 ଟଙ୍କିଆ ରୁଟି ମିଲୁଛେ ମସ୍ତ। ଆଜି କେନ୍ତା 3 ଟଙ୍କିଆ ରୁଟି ଅଛେ, ଟ୍ରାଏ କରୁଁ ବୋଲିକିନା ଏଇଟା ଫାର୍ଷ୍ଟ ଟାଇମ୍ ଆନିଥିଲୁ, ତରକାରୀ ଆଉ ରୁଟି। ତ ତରକାରୀ ଏଇଟା 30 ଟଙ୍କାରେ ଦେଇଥିଲା, ଭଲ୍ ମାନେ ଟେଷ୍ଟଟା ବଢ଼ିଆ ଥିଲା, ଭଲ୍ ଥିଲା। ଆଉ ତାର୍ କ୍ୱାଣ୍ଟିଟି ବି 30 ଟଙ୍କାକେ ଦେଖିକିନା ଠିକ୍ ଥିଲା, ପନିର୍ ଗୁଟେ ଗୁଟେ ବି ପଡ଼ିଥିଲା। ଆଉ ଇଟା ରୁଟି ପୁରା ସିଲ୍ ହେଇକିନା ଆସିଥିଲା। ରୁଟିଟା ନା ପୁରା ମେସିନ୍ର ରୁଟିଟା ପୁରା ନରମ୍ ହେଇକିନା ନା ପୁରା ସଫ୍ଟ ଲାଗୁଥିଲା ଆଉ ପୁରା ପତଲା ପତଲା ହେଇଥିଲା। ଆଉ ହୋଟେଲର ରୁଟି କାଣା ହେଇସି ନା, ଅଟା ଟିକେ ଦେଇକିନା ବେଲୁଥିସନ୍ ବେଲେ ଟିକେ ଅଟା ଅଟା ଲାଗ୍ସି। ତ ଆପଣମାନେ ଦେଖୁନ୍, ବହୁତ ବଢ଼ିଆ ହେଇଥିଲା। ତ ଆମେ ଆନିକିନା ଖାଇଲୁ। ତ ଆଜିର ବ୍ଲଗ୍ଟା ମୁଇଁ ଇନ ଏଣ୍ଡ କରୁଛେଁ, ଆଉ ଗୁଟେ ନେକ୍ସଟ ଭିଡିଓରେ ଫିର୍ ଭେଟ୍ ପଡ଼ମା। ଆଜିର ବ୍ଲଗ୍ଟା ଯଦି ଭଲ୍ ଲାଗିଛେ ଆପଣମାନଙ୍କୁ, ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ବି ନା ଭୁଲବେ। ତ ଠିକ୍ ଅଛି ଫ୍ରେଣ୍ଡସ୍।